Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ବି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ନିନି ଲାଗି ଇଟା ମୁଇଁ ସକାଲୁ ଉଠି ପଡ଼ଲିନ, ସେ ପଢ଼ିଯିବା ତ ହେଥିର୍ ଲାଗି। ଆଉ ବହୁତ ଦିନ ହେଲାନ ଭିଡ଼ିଓ ବି ଆପଣମାନଙ୍କୁ ନିକେ ସେୟାର ନାଇଁ କରିଥେଇ, ତ ହେଥିର୍ ଲାଗି ଗୁଟେ ରୁଟିନ୍‌ର ଭିଡ଼ିଓଟେ ମୁଇଁ ଆପଣମାନଙ୍କୁ ସେୟାର କରିନେସି ବୋଲି ଭାବଲି। ଆଉ ଆଜି ଇଟା ଦେଖୁନ୍, ସକାଲୁ ମୁଇଁ ଉଠିକରି କେତେକା 5:30କେ ଉଠିଥିଲି। ଆଉ ଯେତେବେଲେ ଉଠିଲେ ତ ରାଏତ୍ ହିଁ ରାଏତ୍ ବାଗି ହେଇଛେନ, ତ 5:30କେ ଉଠିଦେଲି। ଆଉ ଜଲ୍ଦି କଲା ଉଠମି ବଲସି, ବାକି କିନି କହ, ମତେ ତ ଡର୍ ଲାଗ୍ସି, ଅନ୍ଧାର୍ ହେଇଥିସି ଯେ, ହେଥିର୍ ଲାଗି ଟିକେ ଉଠି ନି ପାରେ, ନାଇଁ ତ ମୋର୍ ଉଠବାର୍ ମନ୍ ବହୁତ ଥିସି। ଆଉ ଜଣେ ବି ସାଙ୍ଗେ କିଏ ଏନ୍ତା ଉଠତା ବେଲେ ସବୁ କରତ। ଆଉ ଦେଖୁନ୍, ମୁଇଁ ଇଟା ଇହାଦେ ଇଟା ନିନିକେ ଇଟା ଚାଉଲ୍ ଆଉ ବିରି ବୁତରେଇ ଦେଇଥିଲି, ବେଲେ ଇଟା ଦେଖୁନ୍, ଗ୍ୟାସ୍ ତ ଆନଲୁନ, ବେଲେ ସେ ନଲ୍‌ଟା ଖରାପ୍ ହେଇଯାଇଛେ, ଲିକ୍ ହଉଛେ, ତ ହେଥି ନାଇଁ କରବାର୍ ଆଜ୍ କାଏଁ ଲାଗି ଟିକେ ଡର୍ ଲାଗୁଛେ। ଆଉ ଇଟା ଏଥୁନ୍ ଇଣ୍ଡକ୍ସନ୍‌ରେ କରୁଛେଁ, ବେଲେ ଇଣ୍ଡକ୍ସନ୍‌ରେ ଇଟା ଦେଖୁନ୍, ପିଠା ପିଠା ବାଗି କରିନଉଛେଁ ଛୋଟ୍ ଛୋଟ୍‌ଟା, ତ ଇଟା ସ୍କୁଲ୍‌କେ ନେବା। ଆଉ ଡେଲି ବରା ଖାଉଛେ, ଖାଲି ବରା ଖାଇମି, ବରା ଖାଇମି ହଉଛେ ସବୁବେଲେ ଖାଲି। ଆଉ ସବୁବେଲେ ତ ତେଲିଆ ଜିନିଷ୍ ଖାଇ ଖାଇ ଏସିଡ୍ ହେଇଯିବା, ତ ହେଥିର୍ ଲାଗି ଇଟା ମୁଇଁ ଭାବଲି କି, ଇଟା ଗ୍ୟାସ୍ ସରିଯାଇଥିଲା ବେଲେ ମୁଇଁ ହେଥିର୍ ଲାଗି ବରା ଦେଇନେସି ବୋଲୁଥିଲି। ଆଉ 10 ମିନିଟ୍ ଦେଲେ ହେନୁ ଆରାମସେ ଖାଏସି ବରା ବୁରି ଘିନିକରି। ଆଉ ସବୁ ଛୁଆମାନେ ବରା ଖାଏସନ୍ ବେଲେ ସେଟା ସେମାନଙ୍କରଟା ଦେଖିକରି ତମେ ବି ଖାଏମି ଖାଏମି ହେସି। ତ ହେଥିର୍ ଲାଗି ଆଉ ଡେଲି ବି ଅଭ୍ୟାସ କରିଛେ। ତଥାପି ଚକୋଲେଟ୍‌ଟା ଦେଇଥିଲି ଆଜିକା, ତ ସେ ନାଇଁ ଖାଇ ଫିରେଇ ଆନିଥିଲା। ଆଉ ତାର୍ ମିସ୍ ଇଟା କାଣା କି ବରା ଦେଇଥିଲେ ପରି ଏନ୍ତା କହେଲା, ମୋର୍ ମିସ୍ ମତେ ବରା ଦେଇଥିଲେ ବେଲା, ଚନା ଝୋଲ୍ ଥିଲା ବେଲେ ଦେଖଲି ବେଲେ କିଏ ଦେଇଛନ୍ ଚନା ଝୋଲ୍ ରେ ବୋଲି ଯେ ମୋର୍ ମିସ୍ ଦେଇଛନ୍ ବୋଲୁଥାଏ। ତ ମୁଇଁ ଇଟା ଇଆଡ଼େ ଦେଖୁନ୍ ଚକୋଲେଟ୍ କରୁଛେଁ, ଇଆଡ଼େ ଇଟା ବନେଇ ଦଉଛେଁ। କେତେ ଅନ୍ଧାର୍ ହେଇଛେ ଦେଖୁନ୍, କିଛି ବି ଦିସ୍ବାର୍ ନି। ଆଉ ବନେଇ ବୁନା ସାରିଲେ ଫେର୍ ଚକେଲ୍ କରସିଁ, ଆଉ ତାପରେ ନିନିକେ ଉଠାସିଁ, ଉଠେଇ ସାରିଲେ ମୁଇଁ ତେହେରୁ ବ୍ରସ୍ ଫ୍ରସ୍ କରି ନେସି। ପହେଲା ଏକ ଯାଏସି, ଏକ ନୁ ଆଏସି, ବ୍ରସ୍ ଫ୍ରସ୍ କରି ନେସି। ଆଉ ବ୍ରସ୍ କରିସାରିଲେ ତାପରୁ ଚାହା ପିଇବା। ଯେନ୍ ଦିନ ଲେଟ୍ ନି ହେଇଥାଏ ଚାହା ପିଇବା, ଆଉ ଯେନ୍ ଦିନ ଲେଟ୍ ହେଇଥିସି, ବୋଲେ ଚାହା ଯେନ୍ ଦିନ ଥଣ୍ଡା ନି ହେଇଥାଏ, ସେଦିନ ତାର୍ ଡ୍ରେସ୍ ପହେଲା ପିନ୍ଧି ନେବା, ଆଉ ପଛେ ଚାହା ହିଁ ପିସି। ଆଉ ଚାହା ତ ଆଗରୁ ହିଁ ବସେଇ ନେବାର୍ କଥା, ତ ମୁଇଁ ପହେଲା ଇଟା କରିନେସି ବୋଇଲି, ଆଉ ଚାହା ପଛେ ବସାଲି। ବେଲେ ଟିକେ ତତୁଥିଲା ବେଲେ ଥଣ୍ଡା କଲି, କେତେ ବେଲ୍ ହେଇଗଲା। ଆଉ ଗୁଟେ ଗୁଟେ ଛୁଆମାନେ କେତେ କାନ୍ଦସନ୍ ଉଠବାର୍ ଲାଗି, ହେଲେ ଆମର୍ ନିନି କିନି କହ, ନାଇଁ କାନ୍ଦେ, ବିଲକୁଲ୍ ବି ନାଇଁ କାନ୍ଦେ ପଢ଼ିଯିବାର୍ ଲାଗି। ମୁଇଁ ନାଇଁ ଯାଏ ପଢ଼ି ବୋଲି କେତେ ଲୋକ୍ କାନ୍ଦସନ୍ ବି, ଆଉ ଆମର୍ ନିନି ବି ଏନ୍ତା ବି ନାଇଁ କାନ୍ଦେ। ଆଉ ଇଟା ଆମେ ଦେଖୁନ୍, ଆଉ ବରଗଡ଼ର ଧନୁଯାତ୍ରା ଦେଖିମୁ ବୋଲି ଭାବୁଛୁଁ, ଭାବୁଛୁଁ ବୋଲେ ବାହାରିଛୁଁ ବି, ଯିମୁ ଦିନେ। ତ ଦେଖୁନ୍। ନିନି, କାଇଁ ଯାଉଛୁ ପଢ଼ି? ହାଇ ଫ୍ରେଣ୍ଡ କରିନେ। ଆଉ ସବୁଥର ଆମେ ବରଗଡ଼ର ଧନୁଯାତ୍ରା ଦେଖି ଯାଏସୁଁ, ଆଉ ଇଥର ବି ଯିମୁ। ଆଉ ଆପଣମାନେ ବି ଚାଲୁନ୍ ଦେଖି ବରଗଡ଼ ଧନୁଯାତ୍ରା। ଆଉ ଯେନ୍‌ମାନେ ବି ବରଗଡ଼ ଧନୁଯାତ୍ରା ଦେଖି ନାଇଁ ଯିବା ତାଲି ଥରେ ଦେଖି ଆସୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଭାବୁଛୁ କି ଆମେ 20-21 ତାରିଖ ଯିମୁ ବୋଲି, କେଁ ଲାଗି ବୋଲି କିନି କହ, ପଛେ ତ ବହୁତ ଭିଡ଼୍ ହେସନ୍, ତ ହେଥିର୍ ଲାଗି। ଆଉ ନିନିଟା ମୋର୍ ଭିଡ଼ିଓ ମାନେ ଦେଖି ନଉଛେ ବୋଲେ ସେ ହିଁ ରହି ନାଇଁ ପାରୁଛେ, ଖାଲି ଯାତ୍ରା ଦେଖି ଯାଉଁ, ଯାତ୍ରା ଦେଖି ଯାଉଁ ବୋଲି କହୁଛେ ନ। ଆଉ ଇଟା ଦେଖୁନ୍, ମୁଇଁ ଇଟା ଗାଧି ଗୁଧା କରି ଆସିକରି ମୁଇଁ ଇଟା କପଡ଼ା ଲତା ଗୁଡ଼ା ତ ବାଲକୋନି ନୁ ଇଟା ଶୁଖେଇ ନଉଛେଁ। ଆଉ ଉପରକେ କେତେ ଜଗମି ବଲସି, ଇନ ମୁଇଁ ବାଲକୋନି ନୁ ହିଁ ଶୁଖେଇ ନେସି କପଡ଼ା ଲତା ମାନଙ୍କୁ। ନିନି ତ ନେନ, ସେ ସ୍କୁଲ ଯାଇଛେ, ଆପଣମାନେ ଦେଖିଲେ ଭିଡ଼ିଓରେ। ଆଉ ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥିବେ, କେତେବେଲେ ବି ସ୍କିପ୍ ନାଇଁ କରବେ। ଆଉ ଦୁସେ ଦୁସେ ତେରୁ ଗାଧି ଗୁଧା କରି ଆସଲି, ଆଉ ତାପରେ ମୁଇଁ ଇହାଦେ ଇଟା ଖଟ୍ ଦୁସାବାର୍ ଲାଗି ପଲେଇ ଆସଲି ଦେଖୁନ୍। ତେରୁ ମୁଝଲା ମୁକୁ ଇଟା ବେଡସିଟ୍ କାଲ୍ ରାତି ଇଟା ମୁଇଁ ଇଟା ବାହାର୍ କରେଇଛେଁ। ଆଜ୍ଞା ଆଉ ମୁଇଁ ଦୁସାଲୁଁ, ତ ମୁଇଁ ଦୁସାବାର୍ ଭିଡ଼ିଓଟା ନାଇଁ ଦେଇନ ବୋଲେ ଦେଖୁନ୍। ତ ମୋର୍ ବେଡସିଟ୍‌ଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ ସିଓର କମେଣ୍ଟରେ ବତାବେ। ଆଉ ବେଡସିଟ୍ ତ ଥିନ୍ କାଣା ଅଛି କି ଆମର୍ ଇଟା ଗାଡ଼ି ମାନେ ଅଛେ, କାର୍ ମାନେ ଅଛେ, ଏନ୍ତା ଟ୍ରକ୍ ମାନେ ଅଛେ, ଆଉ ଷ୍ଟପ୍ ହେନ୍ତା ଲେଖା ହେଇଛେ। ଯେନ୍ ଜାଗାନୁ ଷ୍ଟପ୍ ଲେଖା ହେଇଛେ, ଯେନ୍ ବୋଲେ ଅଟକିବା ଜାଗାନୁ ଷ୍ଟପ୍ ଲେଖା ହେଇଛେ, ହେନ୍ତା ଟାଇପ୍‌ର ଅଛେ ସବୁ। ବାକି ଭଲ୍ ଦିଶୁଛେ। ଆଉ ଇଟା ସେ ବୁଲାତି ଲୋକନୁ ଘିନିଥିଲି, ଯେନ୍ ବୁଲେଇ ଆନସନ୍ ନେଇକେ ଘିନିଥିଲି। ଆଉ ଦୁଇଟାକେ 250, 500 ଟଙ୍କା ଦେଇଥିଲି ଇ ବେଡସିଟ୍‌ଟା। ଆଉ ନିନିକେ ଦେଖୁନ୍, ହେଇ ମଝିରେ ଯଦି ତାର୍ ବାପା ଶୁଇ ଦେଇଛନ୍ ବୋଲେ ନିନି ତ ବହୁତ ପୁରା ତାର୍ ବାପାକେ ଗାଲି ଦେସି। ଆଉ ତାପରେ ଇଟା ଭାତ୍ ତ ହେଇଗଲାନ ଇଣ୍ଡକ୍ସନ୍‌ରେ। ତ ମୁଇଁ ଇହାଦେ ଇଟା ଗ୍ୟାସ୍ ଅଛେ, ବାକି କିନି କହ ଗ୍ୟାସ୍‌ର ତ କହିଥିଲି, ଗ୍ୟାସ୍‌ର ସେଟା ନଲ୍ ଲିକ୍ ହଉଛେ, ତ ଡର୍ ଲାଗଲା ବେଲେ ନେ ତ ରାନ୍ଧବାର୍, ତ ଇଟା ଚୁଲି ହେଲେ ରାନ୍ଧେସି ବୋଇଲି। ଆଉ ଇଟା ମୁଇଁ ଦେଲ୍ ତ ନେ ରାନ୍ଧି ଆଜିକା, ସେମି ହେଲେ ରାନ୍ଧେସି ବୋଇଲି। ଆଉ ସେମି ଦୁଇଟା ରାନ୍ଧମୁ, ଆଉ ଦେଲ୍ ନି ରାନ୍ଧି। ଆଉ ମୁଇଁ ମୁଡ଼୍ କେ ହେଲେ ଏନ୍ତା କରିଛେ ବୋଇଲେ କହ। ଆଉ ମୋର୍ ନିନି ବି ଇ ଭିଡିଓଟା ଦେଖଲା କି କିନି, "ମମି, ତୁମେ କାଣା ଏନ୍ତା କରିଛ, କାଣା ପିନ୍ଧିଛ?" ବୋଲି ମତେ କେତେ କହେଲା। ତ ଇଟା ମୁଇଁ ମୁଡ଼୍ ସଫା କରିଛେ ବୋଇଲେ ବାଲ୍ ନିତୁରୁ ଥିଲାନ, ବୋଇଲେ ମୋର୍ ସବୁ ଭିଜି ଥିଲା ପଛଆଡ଼୍, ବୋଇଲେ ମୁଇଁ ଇଟାକେ ଏନ୍ତା କରିନେଇଛେଁ, ମୁଡ଼ି ଦେଇଛେଁ ବାଲ୍ ଏଟା ଯେନ୍ତା କରି ଏଟା ସବୁ ଏଥି ହେବା, ପେନ୍ ଯେନ୍ତା କପଡ଼ାରେ ସବୁ ପିଇଦେବା, ତ ହେଥିର୍ ଲାଗି। ଆଉ ତାପରେ ରାନ୍ଧି ରୁନ୍ଧା ସାରସି, ଆଉ ତାପରେ ବାଲ୍‌କେ ଖୁଲସି। ତ ବାଲ୍ ଟିକେ ଟିକେ ସିରା ଶୁଖି ବି ଯାଇଥିସିନ। ଆଉ ମୋର୍ ଶାଶୁ ଘରେ ତ ନେଇନ, ସେମାନେ ଯାଇଛନ୍ ଗାଁ ଯାଇଛନ୍ ପିଠା ଖୋଇ, ମୋର୍ ଭାଞ୍ଜି ଗୁଟେକେ ଆଉ ମୋର୍ ଜମାର। ଆଉ ତାପରେ ତ ସେମିତି ରାନ୍ଧୁଛି ଦେଖୁନ୍। ତେରୁ ମୁଇଁ ରାନ୍ଧି ରୁନ୍ଧା ସାରଲି ସବୁ, ଚିଙ୍ଗ୍‌ରି ପାତଲଘଣ୍ଟା ରାନ୍ଧଲି ଆଉ ସେମି ରାନ୍ଧଲି, ତ ସବୁ ସରିଗଲା। ତାପରେ ଇଟା ଦେଖୁନ୍, ହଁ, ଇଟା କଢ଼େଇ ମୁଇଁ ମାଜି ଆସ୍‌ଲି ବୋରିଂକି ଆମର୍। ଆଉ ସାଙ୍ଗେ ସାଙ୍ଗେ ଯଦି ମାଜିବେ ବୋଇଲେ ଟିକେ କଲା ଟିକେ ଛାଣି ଯାଏସି ବୋଇଲେ ହେଥିର୍ ଲାଗି ମାଜି ନେସି ବୋଇଲି। ଆଉ ତାପରୁ ଇଟା ଦେଖୁନ୍, ଆମେ ଇଟା ଦୁଇ ଦେରେନ୍ ଜେଠାନୀ ଇଟା ଘର୍ ଧୁଉଛୁଁ। ତ ହେ ଘର୍ ଇଟା କ୍ୱାର୍ଟର ଧୁଇ ସାରିଲୁନ, ଇଟା କିଚେନ୍ ରୁମ୍ ବି ଧୁଇ ସାରିଲୁନ, ଡାଇନିଂ ରୁମ୍ ସାରିଲୁନ। ଆଉ ଇଟା ଦେଲ୍ ହଉଛେ ଦେଖୁନ୍। ଆଉ ତାପରେ ଇଟା ମୋର୍ ବେଡରୁମ୍ ଇଟା ଦେଖୁନ୍, ନେ ସଫା କରବାର୍ ତେ ସଫା କରମୁ। ବା କେନ୍ତା ପଡ଼ିଛେ ଦେଖୁନ୍, ବାଲକୋନି ମାନେ ଇଟା ସବୁ। ଆଉ ଇଟା ଧାନ୍ ଦେଖୁନ୍, ଏନ ଇଟା ଆମେ ସିଝେଇଛୁଁ, ସିଝେଇ କରି ଏନ ଶୁଖେଇଛୁଁ। ଆଉ ଆଜି।